ସମକୁ ଜୁହାର। ଆଜି ବକ୍ ବକ୍ ର ଗୁଟେ ଫ୍ରେଶ ଏପିସୋଡରେ ସମକୁ ସ୍ୱାଗତ। ଆଜି ବକ୍ ବକ୍ ରେ ଆମେ ଗୁଟେ ୟଙ୍ଗ ଏନର୍ଜେଟିକ ସାମ୍ବାଦିକ, ସୋସିଆଲ ୱାର୍କର, ସଂଗଠକ ଆଉ ଗୁଟେ ବହୁତ ବଢ଼ିଆ କଥା କହି ପାରଲା ବାଗିର୍ ଜଣଙ୍କ ସାଙ୍ଗେ ଆମେ କଥା ହେମା। ତାଙ୍କର ନାଁ ହଉଛେ ଭବାନୀ ଭୋଇ। ଭବାନୀ ଭୋଇକେ ସମସ୍ତେ ଜାନିଥିବେ, ମୋର ତ ବହୁତ କ୍ଲୋଜ ଆନ୍, ମୋର ଭାଇ ଆନ୍। ତ ତାଙ୍କ ସାଙ୍ଗେ ଆସୁନ୍ କଥା ହେମା। ଭବାନୀ, ଜୁହାର। ଦା ଜୁହାର। ଧନ୍ୟବାଦ ଦା, ଆଜି ବକ୍ ବକ୍ କେ ଆପଣ ଡାକିଛନ୍ ଆମକୁ। ନିଶ୍ଚିତ ଭାବେ ଗଲା 1 ତାରିଖ ଅଗଷ୍ଟ 1, ଗୁରୁ ସତ୍ୟନାରାୟଣ ବଳିଦାରଙ୍କର ଜନ୍ମଦିନ ବହୁତ ଧୁମଧାମରେ ଆମେ ଏନୁ ପାଳନ କରିଛୁ। ଖାଲି ସମ୍ବଲପୁରରେ ନୁହେଁ, ସେ ସାରା ପଶ୍ଚିମାଞ୍ଚଳର ଭିନ୍ନ ଭିନ୍ନ ଜାଗାରେ ହେଲା। ଓଡ଼ିଶା ବାହାରେ, ଦେଶ ବାହାରେ ବି ସମ୍ବଲପୁରୀ ଦିନ ପହଞ୍ଚିଛେ। ତ ନିଶ୍ଚିତ ଭାବେ ଗୋଟେ ଖୁସିର କଥା ହେ, ଯେନ୍ଟା କହୁଥିଲେ ଆପଣ ଯେ 2019ରେ ସମ୍ବଲପୁରୀ ଦିନେ ଆପଣଙ୍କର ବକ୍ ବକ୍ ଆରମ୍ଭ ହେଇଥିଲା। ଆଉ 2021ର ଯଦି ମୁଇଁ କହିବି, 2021ରେ ଆମେ ଅନଲାଇନରେ ସମ୍ବଲପୁରୀ ଦିନ କଲା ବେଲେ ଆପଣଙ୍କର ଯେନ୍ ସହଯୋଗ, ସେଟା ଭୁଲି ନାଇଁ ହୁଏ। 2.5-3 ଘଣ୍ଟା ତକ ଆମେ ଅନଲାଇନରେ କାର୍ଯ୍ୟକ୍ରମ କଲା। ଆଉ ଆମେ ଟେକ୍ନିକାଲି ଟିକେ ଚିନ୍ତାରେ ପଡ଼ିଥିଲୁ କେନ୍ତେ କରି ଅନଲାଇନରେ କାର୍ଯ୍ୟକ୍ରମ କର୍ମା, କିନ୍ତୁ ଆପଣଙ୍କର ସହଯୋଗରେ ସେଟା ବହୁତ ବଢ଼ିଆ କରି ହେଇପାରିଥିଲା। 2.5-3 ଘଣ୍ଟା ତକ ଲଗାତାର କାର୍ଯ୍ୟକ୍ରମ ହେଇପାରବାଟା ଗୋଟେ ନିଶ୍ଚିତ ଭାବେ ଗୋଟେ ବଢ଼ିଆଟେ ଉପଲବ୍ଧି ଆମର ଲାଗିଥିଲା। ତ ଇ ବକ୍ ବକ୍ ସାଙ୍ଗେ ଆମର ପଶ୍ଚିମାଞ୍ଚଳ ଏକତା ମଞ୍ଚର ଆଉ ବ୍ୟକ୍ତିଗତ ଭାବେ ମୋର ନିଜର ସମ୍ପର୍କ ତ ବହୁତ ପୁରୁଣା ଏ। ଭାରତୀୟ ସମାଜ ବିଷୟରେ ଟିକେ ଜାଣିଛେଁ, ତମେ ଗୁଟେ ମାନେ ସାମ୍ବାଦିକ ହେଟା ଜାନିଛେଁ, ମାନେ ଇଲେକ୍ଟ୍ରୋନିକ ମିଡିଆରେ ତମେ ଗୁଟେ ଭଲ୍ ସଂଗଠକ, ପଶ୍ଚିମାଞ୍ଚଳ ଏକତା ମଞ୍ଚ ବିଷୟରେ ଟିକେ ଟିକେ ଜାନିଛେଁ। ଇ ସବୁ ଟିକେ ଆମେ ଜାନମା ତମର ବିଷୟରେ, ଛୁଆ ବେଲର କଥା, ଘରର ବିଷୟରେ। ନିଶ୍ଚିତ ଭାବେ ଆମର ଯେନ୍ ପରିବାରଟା, ଆମର ଅରିଜିନାଲ ଯେନ୍ ଘର ଏ, ସେଟା ବରଗଡ଼ ଜିଲ୍ଲାର ସୀମାନ୍ତ ବଡ଼ଧରା ଗାଁ ଏ, ଯେନ୍ଟା ଆମର ଅମାଭନା ବ୍ଲକରେ ରହିଛେ। ଆମର ଗାଁର ସୀମା ଛତିଶଗଡ଼ର ସୀମା ସାଙ୍ଗେ ଲାଗିଛେ, ରାୟଗଡ଼ର ଜିଲ୍ଲାର ସୀମା ସାଙ୍ଗେ ଲାଗିଛେ। କିନ୍ତୁ ବାପା ମେଟ୍ରିକ ପଢଲା ଉତାରୁ ସମ୍ବଲପୁରକେ ଆସିଥିଲେ ଚାକିରି ଲାଗି। ଆଉ ଇନୁ ତାଙ୍କର ଚାକିରି ଜୀବନ ଆରମ୍ଭ ହେଲା। ଇନୁ ଘର ଦ୍ୱାର କରିକି ଆମେ ରହିଗଲୁ। ମୋର ଜନ୍ମ ସମ୍ବଲପୁରରେ ହେଇଛେ, ସମ୍ବଲପୁର ସହରରେ। ଆଉ ଶିକ୍ଷା କବରାପଲ୍ଲୀରେ ପ୍ରାଥମିକ ଶିକ୍ଷା ହେଲା ପରେ, ଯେନ୍ଟା ମାମୁଁ ଘର, ସେନୁ ପ୍ରାଥମିକ ଶିକ୍ଷାଟା ହେଇଥିଲା। କିନ୍ତୁ ପରବର୍ତ୍ତୀ ସମୟରେ ଆମର ସମ୍ବଲପୁର ଜିଲ୍ଲା ସ୍କୁଲରେ ମୋର ଶିକ୍ଷା ଆରମ୍ଭ ହେଇଥିଲା, 6 କ୍ଲାସରୁ ମେଟ୍ରିକ ତକ। ତ ଶିକ୍ଷାଗତ ଜିନିଷଟା ସବୁ ସମ୍ବଲପୁରରେ ପ୍ରାୟ କଟିଛେ। ଆଉ କିଛି ବର୍ଷ ଜୀବନର ମୋର ମାମୁଁ ଘରେ କବରାପଲ୍ଲୀରେ କଟିଛେ, ବାକି ସମୟ ସବୁ ସମ୍ବଲପୁର ସହରରେ ହିଁ କଟିଛେ। ଯଦିଓ ଆମର ପରିବାର ଅତୀତରେ ବୈଦ ପରିବାର ଥିଲେ, ବୈଦ୍ୟ କାମ କରୁଥିଲେ, ସେଥିର୍ଲାଗି ସେମାନେ ବରଗଡ଼ର ଟୋପରୁ ଯାଇଥିଲେ ବୈଦ କାମ କରବାର୍ ଲାଗି ଗନ୍ଧମାର୍ଦ୍ଦନ, ଛତିଶଗଡ଼ରେ ବିଭିନ୍ନ ଅଞ୍ଚଳ ବୁଲି ବୁଲିକିରି ବୈଦ କାମ କରୁଥିଲେ। ଆଉ ସେ ହିସାବରେ ସେମାନେ ଯାଇକିରି ଛତିଶଗଡ଼ର ବର୍ଡରରେ, ଯେନ୍ଟା ଓଡ଼ିଶା ଛତିଶଗଡ଼ର ବର୍ଡରରେ ବଡ଼ଧରା ଗାଁରେ ବହୁତ ବର୍ଷ, ଶହ ଶହ ବର୍ଷ ହେଇଗଲାନ, ସେ ରହିଯାଇଥିଲେ। କିନ୍ତୁ ମୋର ସମୟ ପ୍ରାୟ ଯେହେତୁ ସମ୍ବଲପୁରରେ କଟିଛେ, ସମ୍ବଲପୁର ସାଙ୍ଗେ, ଇ ଅଞ୍ଚଳ ସାଙ୍ଗେ ବେଶୀ ଜଡ଼ିତ ହେ। ସାଙ୍ଗ ସାଥୀନୁ ଆରମ୍ଭ କରି ସମସ୍ତଙ୍କର ଯେନ୍ ରିଲେସନ ଇନୁ ବେଶୀ ଅଛେ। କିନ୍ତୁ ଆମର ପରିବାରର ଅନେକ ସଦସ୍ୟ, କାକା ମାନେ ସବେ ଏବେ ବି ଗାଁରେ ରହୁଛନ୍। ଭାଇ ମାନେ, କାକାଙ୍କର ପୁଅ ମାନେ ସବୁ ବିଭିନ୍ନ ଜାଗାରେ ଚାକିରି ବାକିରି ବି କରୁଛନ୍। ଆମର ପରିବାର ଯେନ୍ ରହିଛନ୍, ଅଜା, କାକା ମାନେ ସମସ୍ତେ ଗୁଟେ ଗୁଟେ କଳାକାର ଆନ୍, ଗୁରୁ ଆନ୍, ନାଟକ ସାଙ୍ଗେ ଜଡ଼ିତ ଆନ୍। ମୋର ଅଜା ନାଟକ ସାଙ୍ଗେ ଜଡ଼ିତ ହେଇକି ରହିଥିଲେ। କାକା ମାନେ, ଗୁଟେ କାକା ଏବେ ବି ଗୁରୁ ଆନ୍, ନାଟକର ଗୁରୁ, ଛତିଶଗଡ଼, ଓଡ଼ିଶା ବର୍ଡରରେ ତାଙ୍କର ଭଲ୍ ନାଁ ଅଛେ, ଅବଧୂତ ଭୋଇ ବୋଲି। ତ ତାଙ୍କର ଯେନ୍ କଳାକାରୀ ସାଙ୍ଗେ ସମ୍ପର୍କ ଥିଲା ପରିବାରର, ସେ ଜିନିଷଟା ମତେ ଆକର୍ଷିତ ସବୁବେଲେ କରେ ଛୋଟ ସମୟରୁ, ଯେ ଆମର ଭାଷା, ସାହିତ୍ୟ, ସଂସ୍କୃତି ସାଙ୍ଗେ ଆମେ କେନ୍ତେ କି ଜଡ଼ିତ ହେଇ ପାରମା। ଆଉ କାକା ମାନେ ଯେତେବେଳେ ନାଟକ କରନ୍, ସେ ନାଟକ ଦେଖବାର ସୁଯୋଗ ମିଲେ। କିନ୍ତୁ କେବେ ମୁଇଁ ନାଟକ, ମାନେ ନିଜେ ନାଟକରେ ଅଭିନୟ ନାଇଁ କରି। ଛୋଟ ବେଲେ ଗୀତ ସାଙ୍ଗେ ଜଡ଼ିତ ଥିଲି, ଗୀତ ଶିଖବାର ମୌକା ମିଲିଥିଲା, ଶିଖିଥିଲି କିଛି ଗୀତ। କିନ୍ତୁ ପରବର୍ତ୍ତୀ ସମୟରେ ମୋର ଛୋଟ ବେଲୁ ଗୋଟେ ପେସନ ଥିଲା, ଜିଲ୍ଲା ସ୍କୁଲରେ ପଢଲା ବେଲୁ, ଯେ ମୁଇଁ ଯାହା କିଛି କରବାକେ ଚାହୁଁଛେଁ, ଯଦି ସାମ୍ବାଦିକ ଭାବେ ମୁଇଁ ମୋର ଜୀବନ ଜୀବିକାକେ ଆଗକେ ନେବି, ତ ମୁଇଁ ଯେନ୍ ଜିନିଷ କରବାକେ ଚାହୁଁଛେଁ, ସେଟାକେ କରିପାରବି। ତ ଛୋଟ ବେଲୁ ଗୁଟେ ମୋର ବିଶ୍ୱାସ ଥିଲା, ମୁଇଁ ସାମ୍ବାଦିକ ହିଁ ହେବି। ସେଥିର୍ଲାଗି ମୁଇଁ ମୋର ଜୀବନରେ କେବେ ଚାକିରି କିଛି କରବାର୍ ଲାଗି ଚିନ୍ତା ନାଇଁ କରି। ବାପା ସବୁବେଲେ ଚାହୁଁଥିଲେ ଗୋଟେ କେନ୍ସି ଚାକିରିଟେ କର କିମ୍ବା କିଛି ବିଜନେସ୍ କର, କିନ୍ତୁ ମୋର ଲକ୍ଷ୍ୟ ଥିଲା ସାମ୍ବାଦିକତା। ଆଉ ସେ ସାମ୍ବାଦିକତା କରବାର୍ ଲାଗି ହିଁ ମୁଇଁ ଚେଷ୍ଟା କରୁଥିଲି। ଆଉ ଛୋଟ ବେଲୁ ଯେତେବେଳେ ଜିଲ୍ଲା ସ୍କୁଲରେ ପଢଲା ବେଲେ ବହୁତ ଜିନିଷର ପ୍ରଭାବ ସେନୁ ପଡ଼ିଥିଲା। ମୁଇଁ ଭାବସିଁ ଜିଲ୍ଲା ସ୍କୁଲ ଗୁଟେ ମୋର୍ ଜୀବନର ଗତିପଥକେ ବାଟ ଦେଖାବାର୍ ଲାଗି ଗୁଟେ ବଢ଼ିଆଟେ ଜାଗା ଥିଲା। 7 କ୍ଲାସ ପଢ଼ଲା ବେଲେ ମୁଇଁ ଯେହେତୁ ଖେଲ୍ କୁଦ୍ ସାଙ୍ଗେ ବିଲକୁଲ ଜଡ଼ିତ ନାଇଁ ଥାଇ, ପ୍ରାୟ ମୋର୍ ଛୋଟ ସମୟରେ, ସ୍କୁଲ ସମୟରେ 4ରୁ 5, 6 ଯେନ୍ ସମୟଟା ମୋର୍ ଲାଇବ୍ରେରୀରେ କଟେ। ତ ମୁଇଁ ଲାଇବ୍ରେରୀରେ ପ୍ରତିଦିନ, ବାପା ଯେ ଆମର ଗୋଲବଜାରରେ ଯେନ୍ ଲାଇବ୍ରେରୀଟା ଥିଲା, ସେ ଜାଗା ଦେଖେଇଥିଲେ। ତ ମୋର୍ ଛୁଟି ଟାଇମ ଯେତେବେଲେ ବି ବାକି ମାନେ ଖେଲବାକେ ଯାନ୍, ମୁଇଁ ଲାଇବ୍ରେରୀ ଯାଏଁ, ସେନୁ ବସେଁ, ସେନୁ ଭିନ୍ ଭିନ୍ ଜିନିଷ ପଢ଼େଁ। ତ ସେ ପଢ଼ବାର୍ ଭିତରେ କେତେଟା ଜିନିଷ ମୋର୍ ଭିତରେ ଗୁଟେ ଆନ୍ଦୋଳିତ କରିଥିଲା ଯେ କାଣା କରାଯାଇ ପାରବା, କାଣା ହେବା କଥା। ଆମର ଜଣେ ପାଣିଗ୍ରାହୀ ସାର୍ ଥିଲେ, ସେ ଆସିଥିଲେ 7 କ୍ଲାସରେ, ସମସ୍ତଙ୍କୁ ଗୁଟେ ରଚନା ଲେଖବାକେ କହିଥିଲେ, ନିଜର ଦେଶ ଉପରେ ଲେଖ। ମୁଇଁ ସେ ସମୟରେ କେନ୍ସି ଜାଗାରେ ଇଣ୍ଡିଆ ନାଇଁ ଲେଖିକିରି ସବୁ ଜାଗାରେ ମୁଇଁ ଭାରତ ଲେଖିଥିଲି ଇଂଲିଶରେ। ତ ସେଟା ମତେ ବହୁତ ଜୋର ପିଟିଥିଲେ ଯେ ଭାରତକେ ଇଣ୍ଡିଆ ବୋଲି କହେସନ୍ ଇଂଲିଶରେ, ଜାନି ନାଇଁ କେଁ ବୋଲିକିରି। କିନ୍ତୁ ମୁଇଁ ଗୁଟେ ପ୍ରଶ୍ନ, ମାନେ ତାଙ୍କୁ କହିଥିଲି ଯେ ଭାରତକେ ଇଣ୍ଡିଆ କାଁ କରି କହେବେ? ମୋର୍ ନାଁ ଯଦି ଭବାନୀ ସାଏ, ମୋର୍ ଭବାନୀ ବୋଲି ସମସ୍ତେ ଜାନୁଛନ୍। ମୁଇଁ ଇଂଲିଶରେ ଲେଖେ କି ବଙ୍ଗାଳୀରେ ଲେଖେ, ମୁଇଁ ଲେଖୁଛେଁ, କିନ୍ତୁ ଭାରତକେ ଇଣ୍ଡିଆ କୁହାଯାଇ ପାରେ, ଠିକ୍ ହେ, କିନ୍ତୁ କହବାକେ ବାଧ୍ୟ କାଁ କରି କହେମା? ଭାରତକେ ଭାରତ ବୋଲି ଆମେ କହବାକେ, ଇଂଲିଶରେ ଭାରତ ଲେଖଲେ ଫେଲ୍ କାଁ କରି ହେବା ଜଣେ? ସେ ଜିନିଷ ହେଇଥିଲା। ଆଉ ସେ ମତେ ଗୁଟେ କହିଥିଲେ, "ତୁଇ କାଣା କରବୁ ଜୀବନରେ ଏନ୍ତା ଯଦି କରୁଛୁ?" ବୋଇଲେ ମୁଇଁ କହିଥିଲି ଗୁଟେ କଥା, ଆଜି ବି ମନେ ଅଛି, ମୋର୍ ଜୀବନର ଗୁଟେ ଲକ୍ଷ୍ୟ ହେ ସମ୍ବଲପୁର କେନ୍ତେ କରି ଇଣ୍ଟରନ୍ୟାସନାଲ ହେଡକ୍ୱାର୍ଟରଟେ ବନତା, ମତେ ଲାଗ୍ସି ସେଟା ମତେ କରବାର ଅଛି। ସେ ସମୟରେ ବହୁତ ଲୋକ ମଜାକ ଲାଗିଥିଲା, କିନ୍ତୁ ମୋର୍ ସ୍ୱପ୍ନ ସେଟା ଥିଲା, ଆଜି ବି ଅଛେ, ଯେ ସମ୍ବଲପୁର କାଏଁକରି ବିଶ୍ୱର ଗୁଟେ କେନ୍ଦ୍ରସ୍ଥଳୀ ନାଇଁ ହେବା, କେନ୍ସି ବି ଜିନିଷ ଲାଗି ହଉ, କେନ୍ଟା ଧାର୍ମିକ, କେନ୍ଟା ସାମାଜିକ, କେନ୍ଟା ସାଂସ୍କୃତିକ, କେନ୍ଟା ଅର୍ଥନୈତିକ କେନ୍ଦ୍ରସ୍ଥଳୀ ଲେଖେ ବିକଶିତ ହଉଛେ। ସମ୍ବଲପୁର ସେନ୍ତା ଗୁଟେ କେନ୍ସି ବି କେନ୍ସି ନା କେନ୍ସି କାରଣ ଲାଗି କେନ୍ଦ୍ର ହଉ, ଲୋକ ଯେତେବେଲେ ସେ ବିଷୟକେ ଜାନବାର୍କେ ଚିହ୍ନବାକେ ଚାହେଁବେ, ସମ୍ବଲପୁରକେ ହିଁ ତାଙ୍କର ମନ, ତାଙ୍କର ଧ୍ୟାନ ଆସବା କଥା। ସେଟା ମୋର୍ ଭିତରେ ଥିଲା। ମୋର୍ ସ୍କୁଲରେ ହିନ୍ଦୀର ଜଣେ ସାର୍ ଥିଲେ, ସଚ୍ଚିଦାନନ୍ଦ ପଟେଲ ଆଜ୍ଞା। ମତେ ତାଙ୍କୁ ବହୁତ ଭଲ ଲାଗେ, ବହୁତ ପ୍ରଭାବିତ କରନ୍। ତ ହିନ୍ଦୀରେ ଲେଖବାର ସ୍କୁଲ ବେଲେ ଗୁଟେ ତାଙ୍କୁ ମାଧ୍ୟମରେ ହେଲା। ଯଦିଓ ମୁଇଁ ସାଂସ୍କ୍ରିଟ ନେଇଥିଲି, ତଥାପି ହିନ୍ଦୀରେ ଲେଖାଲେଖି କରୁଥିଲି। ପରବର୍ତ୍ତୀ ସମୟରେ ଅଲ୍ ଇଣ୍ଡିଆ ଲେଭେଲରେ ଯେନ୍ ହିନ୍ଦୀ କାବ୍ୟ ଲେଖନ ପ୍ରତିଯୋଗିତା ହେଇଥିଲା, ସେଥିରେ କବିତା ମୋର୍ ମାନେ ସିଲେକ୍ଟ ହେଇଥିଲା। ଆଉ ଯେନ୍ ଆଠ ଜଣକୁ ସାରା ଭାରତରେ ସମ୍ମାନିତ କରାହେଇଥିଲା, ସେ ଭିତରୁ ମତେ ବି ଗୋଟେ ପୁରସ୍କାର ମିଳିଥିଲା ଦିଲ୍ଲୀର ତ୍ରିମୂର୍ତ୍ତି ଭବନରେ, ଯେନ୍ଥିରେ ତତ୍କାଳୀନ ଖେଲ ଯୁବା ମନ୍ତ୍ରୀ ଏମ.ଏସ୍. ଗିଲ୍ ସାର୍ ଆସିଥିଲେ। ତ ହିନ୍ଦୀ ପ୍ରତି ଗୋଟେ ଛୋଟବେଲୁ ଆକର୍ଷଣ ରହିଥିଲା, ଓଡ଼ିଆରେ ଲେଖାଲେଖି କରୁଥିଲି। କିନ୍ତୁ ସାମ୍ବାଦିକତା କଲା ଭିତରେ 2005-6ରେ ଯେତେବେଳେ ସାମ୍ବାଦିକ ହିସାବରେ ମୁଇଁ ଯୋଗ ଦେଲି, ସେ ସମୟରେ ଗୋଟେ ନ୍ୟୁଜ୍ କରବାର୍ ଲାଗି ଯାଇଥିଲି। ଗୁରୁ ସତ୍ୟନାରାୟଣ ପରିଡ଼ାଙ୍କର ଜନ୍ମଦିନ ଥିଲା, ବୁଢ଼ାରଜା ସ୍କୁଲରେ ସମ୍ବଲପୁରୀ ଭାଷା ପରିଷଦ ତରଫରୁ କାର୍ଯ୍ୟକ୍ରମ ଥିଲା। ଭବାନୀ ପ୍ରଧାନ ଆଜ୍ଞା ମତେ ଡାକିଥିଲେ ନ୍ୟୁଜ୍ ଲାଗି। ସେନୁ ପହେଲା ଥର ମୁଇଁ ଗୁରୁ ସତ୍ୟନାରାୟଣ ପରିଡ଼ାଙ୍କର ବିଷୟରେ ଜାନବାର ଗୋଟେ ସୁଯୋଗ ପାଇଲି। ଆମର ବାରୁ ଆଜ୍ଞାଙ୍କର ମୁହଁଥୁ, ମୁଖ୍ୟ ବକ୍ତା ଥିଲେ ସେ ସମୟରେ। ତ ମତେ ଲାଗଲା ଯେ ଯଦି ଗୁରୁ ସତ୍ୟନାରାୟଣ ପରିଡ଼ାଙ୍କର ବିଷୟରେ ଯାହା କିଛି କହୁଛନ୍, ଏଇଟା ସତ୍ ହେ, ତ ସେ ଯଦି ଦେଖମା ବେଲେ ଆମର ଭାଷା, ସାହିତ୍ୟ, ସଂସ୍କୃତି ଲାଗି 2 ନମ୍ବର ସୁରେନ୍ଦ୍ର ସାଏ ହେଇପାରବେ। କିନ୍ତୁ ତାଙ୍କୁ ଯେନ୍ ପ୍ରକାର ପ୍ରଚାର ପ୍ରସାର କରବାର କଥା, ନାଇଁ ହେଇପାରବାର। କିଛି ସିନିୟର ଲୋକ୍ ଯେନ୍ ମାନେ ତାଙ୍କର ଛାତ୍ର ଆନ୍, ଅନୁଯାୟୀ ଆନ୍, ସେମାନେ ତାଙ୍କର ବିଷୟରେ ଯାହା କିଛି କରୁଛନ୍ ସେତ୍କି ଏ। ତ ତାହାକେ ନେଇକରି 2008ରୁ ଲାଗଲା କିଛି କରବାର୍ ଲାଗି। ଭାରତୀ ସମାଜ ତରଫରୁ ଆମେ କିଛିଟା ପଦକ୍ଷେପ ନେବାର ଆରମ୍ଭ କରିଥିଲୁ। ପରବର୍ତ୍ତୀ ସମୟରେ ତାଙ୍କର ଜନ୍ମ ଶତବାର୍ଷିକୀ ବି ଆମେ ଭାରତୀ ସମାଜ ଅନୁଷ୍ଠାନ ଯେନ୍ଟା 2000 ମସିହାରେ, ପ୍ରକୃତରେ 1999 ମସିହାରେ ଜିଲ୍ଲା ଜିଏମ୍ କଲେଜରୁ ଆରମ୍ଭ କରାଯାଇଥିଲା। 2001ରେ ତାକେ ଆନୁଷ୍ଠାନିକ ଭାବେ ତିଆର କରାଯାଇଥିଲା। ତ ସବୁ ଆଜ୍ଞା ମାନଙ୍କ ସାଙ୍ଗେ, ଆଜ୍ଞା ବିଷୟରେ କଥା ଲାଗଲା ଜିଲ୍ଲା ସ୍କୁଲର, କିନ୍ତୁ ଗୁଟେ ଆଜ୍ଞା ଏନ୍ତା ଅଛନ୍ କି ସବୁଦିନ ତମକୁ ଫୋନ କରସନ୍, "ଆସ ଘରକେ ପଖାଲ ଖାଇବ, ଆସ ଗାଁକେ ଆସ" ବୋଲି କହେସନ୍, ତମକୁ ଏତେ ସାହାଯ୍ୟ ବି କରସନ୍ ପଛାଡୁ, ତାଙ୍କର ନାଁ ନାଇଁ ଧରଲ ଯେ? ନାଇଁ, ନିହାତି ଭାବେ ଦାଶରଥି ସାର୍ ଆମର ସ୍କୁଲର ଇତିହାସ ଶିକ୍ଷକ ଥିଲେ। ଶିକ୍ଷକ ହିସାବରେ ତାଙ୍କର ତ ଯାହା ଆଶୀର୍ବାଦ ମୋର ଉପରେ ଅଛେ ନିହାତି, କିନ୍ତୁ ଗୋଟେ ମାର୍ଗଦର୍ଶକ ହିସାବେ ସବୁଦିନେ, ମାନେ ଏନ୍ତା ଦିନ ନାଇଁ ଥାଏ ଯେନ୍ ଦିନେ ସେ ଫୋନ ନାଇଁ କରନ୍। କେନ୍ସି ଜିନିଷ ଇ ସତ୍ୟନାରାୟଣ ପରିଡ଼ାଙ୍କର ଉପରେ ହିଁ ଖୋଜବାର ବିଷୟରେ ଯେତେବେଳେ ମୁଇଁ ଚେଷ୍ଟା ଆରମ୍ଭ କଲି, ତାଙ୍କର ବି ବାଟ ବହୁତ ଦେଖେଇଛନ୍। କେନୁ କେନ୍ ଜିନିଷ ମିଲି ପାରବା, ବରଗଡ଼ ସାଙ୍ଗେ କାଣା ସମ୍ପର୍କ ତାଙ୍କର ଥିଲା, କେନୁ କେନ୍ ତଥ୍ୟ ମିଲି ପାରବା, ତ ବହୁତ ଜିନିଷ ବାଟ ଦେଖାସନ୍। ଏବେ ବି ଆମର ଅନୁଷ୍ଠାନର ବି ମାର୍ଗଦର୍ଶକ ଆନ୍, ଆରୁ ମତେ ବ୍ୟକ୍ତିଗତ ଭାବେ ବି ସବୁବେଲେ ବାଟ ଦେଖାସନ୍। ଆଉ ଇଥର ଯେନ୍ ଭଟଲିରେ ସମ୍ବଲପୁରୀ ଦିନଟା ଆୟୋଜନ ହେଇପାରିଲା, ନୂଆଗଡ଼ ଯେନ୍ଟା ଆପଣଙ୍କର ଘରେ, ଆମର ଗାଁ। ସେ ଯେ, ଆପଣଙ୍କର ଗାଁ ଏ, ସେ ଜାଗାରେ ବି ହେବାର ପଛାଡ଼େ ହଠାତ୍ ଆମେ ଯାଇଥିଲୁ, ଭଟଲିକେ ଯାଇଥିଲୁ। ସାର୍ଙ୍କର ସାଙ୍ଗେ କଥା ହେଲା ପରେ ମୁଇଁ ସାର୍ଙ୍କୁ କହିଲି, ସାର୍, ଭଟଲିରେ ଗୋଟେ କିଛି ସମ୍ବଲପୁରୀ ଦିନର ଆୟୋଜନ ହେବା କଥା। ଆଉ ସେ ସେଥିର୍ଲାଗି ଦାୟିତ୍ୱ ନେଲେ। ବୈରାଗୀ ଆଜ୍ଞାକୁ, ବିଭିନ୍ନ ଆଜ୍ଞା ମାନେ ଯେନ୍ ଅଛନ୍ ସେନୁ ଭେଟାଲେ। ଆଉ ଏଥର ବହୁତ ବଢିଆ ଆକାରେ 500-600 ଲୋକଙ୍କର ସମାଗମରେ ଗୋଟେ ସମ୍ବଲପୁରୀ ଦିନ ହେଲା, ଯେନ୍ଥିରେ ଆପଣଙ୍କର ବି ବହୁତ ଭାଗିଦାରୀ ଥିଲା। ତ ଏନ୍ତା ସାର୍ ମାନେ ଅଛନ୍, ଧରଣୀ ସାର୍, ହିନ୍ଦୀ ସାର୍, ଆମର ବିହାରୀ ସାର୍, ସିଭିଲ ସାର୍, ବହୁତ ସାର୍ ମାନେ ଅଛନ୍, ଯେନ୍ ମାନେ ବହୁତ ସମୟରେ ବାଟ ଦେଖାସନ୍। ଆଜି ବି ସେମାନେ ଜଡ଼ିତ ଆନ୍, କେନ୍ସି ବି ଜିନିଷ କଲା ପରେ ତହକାସନ୍। ତ ସାର୍ ମାନଙ୍କର ତ ସହଯୋଗ ସମର୍ଥନ ନିହାତି ରହିଛେ। ଆଉ ମତେ ଲାଗ୍ସି ମୁଇଁ ଜିଲ୍ଲା ସ୍କୁଲରେ ପଢଲି ବୋଲିକିରି ଇ ସବୁ ଜିନିଷ କରବାର୍ ଲାଗି ଚିନ୍ତା ବି କରିପାରିଲି। ଆଉ ଗୁରୁ ସତ୍ୟନାରାୟଣ ପରିଡ଼ାଙ୍କର ଜନ୍ମ ଶତବାର୍ଷିକୀ ଯେନ୍ ପାଳନ କରାହେଇଥିଲା ଆମର ମ୍ୟୁନିସିପାଲିଟି ହଲରେ, ସେ ମ୍ୟୁନିସିପାଲିଟି ହଲରେ ମତେ ଲାଗୁଥିଲା ଯେ ସତ୍ୟନାରାୟଣ ପରିଡ଼ାଙ୍କର ଉପରେ ମୁଇଁ ଯାହା ଖୁଜିକିରି ପାଇଥିଲି, ସେ ଆମର ଭାଷାର ଲାଗି, ବିକାଶ ଲାଗି ଯେତ୍କି କାମ କରିଛନ୍, ଆମର ନାଚ ଗୀତର ପ୍ରଚାର ପ୍ରସାର ଲାଗି, ଆମର ନାଟକ ଲାଗି, ସବୁଥିର୍ ଲାଗି ସେ ବହୁତ କିଛି ଜିନିଷ କରୁଛନ୍। ତ ତାଙ୍କୁ ପ୍ରଚାର ପ୍ରସାର କରବାର୍ ଲାଗି ହେଲେ ତାଙ୍କୁ ଯେନ୍ ତାଙ୍କର କଥା ଥିଲା ଯେ ସମ୍ବଲପୁରୀକେ ଗୁଟେ ମଚାନକେ ଆନବାକେ ପଡବା। ଆମର ସମ୍ବଲପୁରୀ ନାଚଟା, ଗୀତଟା, ଖାନାଟା, ପିନାଟା ସବୁ ଅଲଗା ଅଲଗା ହିସାବେ ଆମେ ଲଢେଇ କରୁଥିବାର ତକ୍ ଆମର ମାନ୍ୟତା ନାଇଁ ମିଲେ। ତ ସମ୍ବଲପୁରୀକେ ଯଦି ଗୁଟେ ମଚାନକେ ଆନି ପାରମା, ତ ନିଶ୍ଚିତ ଭାବେ ଏଇଟା ସମ୍ବଲପୁରୀ ଆଗକେ ବଢବା ଆଉ ମାନ୍ୟତା ପାଏବା। ତ ଏଥିର୍ ଲାଗି ବୋଲି ଯେନ୍ ଚେଷ୍ଟାଟେ ତାଙ୍କର ଭିତରେ, ତାଙ୍କର ଯେନ୍ ଇଚ୍ଛାଟେ ଥିଲା, ସେଟାକେ ନେଇକରି ମୁଇଁ ଗୋଟେ ପ୍ରସ୍ତାବ ଦେଇଥିଲି ଯେ ସମ୍ବଲପୁରୀ ଦିନ ଆମେ ତାଙ୍କର ଜନ୍ମଦିନକେ ପାଳନ କର୍ମା। ସାମ୍ବାଦିକତାକେ ତମର ମନଟା କାଁ କରି ଆସଲା? ଆଉ ସାମ୍ବାଦିକତା ହେବାର ଦ୍ୱାରା ତମେ ଯେନ୍ ମୁଇଁ ଦେଖ, ମାନେ ମୁଇଁ ଆଗରୁ ବି ଫିଲ୍ କରିଛେଁ, ଏଛେନ୍ ବି ଫିଲ୍ କରୁଛେଁ, ତମକୁ ଗୁଟେ କ୍ୱେଶ୍ଚନ ପଚରେଇ ଦେଲେ ହିଁ ତମେ ସବୁ ପୁରା କହିଦବ ମୂଲୁ ଶେଷ ତକ୍। ମତେ ଆଉ କ୍ୱେଶ୍ଚନ ପଚରାବାର କେ ନାଇଁ ପଡେ। ବେଲେ ଇ ଯେନ୍ ଇ ଜିନିଷଟା ସାମ୍ବାଦିକତା ନୁ ଆସଲା କି ଛୁଆ ବେଲୁ ତମେ ଏନ୍ତା ଥିଲ? ମାନେ ବଢିଆ ଡିବେଟ କହିପାରବାରଟା, ବହୁତ ବଢିଆ ବକ୍ତା ହେବାରଟା? ନାଇଁ, ବକ୍ତା ହେବାର ଚିନ୍ତା ତ ନାଇଁ କରି କେବେ, କିନ୍ତୁ ଛୋଟ ବେଲୁ ଟିକେ ଭାଇ, ଏତାର କ୍ୱେଶ୍ଚନ ଦେଖମା, ନାଇଁ, ଆମର ଯେନ୍ କମେଣ୍ଟ ଯେନ୍ ମାନେ ଦେଇଛନ୍ ନାଇଁ କେଁ, ତାଙ୍କର କମେଣ୍ଟ ନାଇଁ ପଢଲେ ମତେ ଗାଲି ଦେବେ ସବେ, ବୁଝଲ? ପହଲା କମେଣ୍ଟ ଟିକେ ପଢିଦମ। ଅଙ୍କନ ନାୟକ ତମର ପ୍ରୋଗ୍ରାମ ଦେଖବାର୍ ଲାଗି ସେ ଲଣ୍ଡନ ନୁ ସମ୍ବଲପୁର କେ ପଲେଇ ଆଇଛନ୍, ବୁଝଲ? Good to see Bhawanish in Bak Bak. ଭେଟି ପକାବ ତାଙ୍କୁ। ଆଜ୍ଞା କହୁଛନ୍ ଦାଶରଥି ଆଜ୍ଞା, ଦୁଇ ଛାତ୍ରଙ୍କୁ ଦେଖିକି ବହୁତ ଖୁସି, ଦୁହିଁଙ୍କୁ ଅଭିନନ୍ଦନ। ଆଜ୍ଞା ଜୁହାର ଆପଣଙ୍କୁ। ଆଜ୍ଞା ଜୁହାର। ଆମର କୁଲତା ସନ୍ଦେଶ, ଜୟ ରଣେଶ୍ୱର ରାମଚଣ୍ଡୀ, ଦୁହିଁଙ୍କୁ ଅଭିନନ୍ଦନ ବୋଲି କହୁଛନ୍। ପଙ୍କଜିନୀ ମେହେର, ବହୁତ ବଢିଆ। ପଙ୍କଜିନୀ ମେହେର ବି ତମର ବାଗିର, ମାନେ ବହୁତ ବଢିଆ ବକ୍ତା। ହାସ୍ୟ କବି ଗୁଣରଞ୍ଜନ, ହଁ, ଗୁଣ ଦାଦା ଏଇଟା କହୁଛନ୍, ମୁଇଁ ଖୁସି ଅନୁଭବ କରସି ଯେ ଭବାନୀଶ ଭାଇ ସାଙ୍ଗେ 2012ରେ ସମ୍ବଲପୁରୀ ଦିନ ପରିକଳ୍ପନା ଆଉ ସାଙ୍ଗେ 2012ରେ ସମ୍ବଲପୁରୀ ଦିନ ପରିକଳ୍ପନା ଆଉ ସେ କାର୍ଯ୍ୟକ୍ରମ ମୁଇଁ କରିଥିବାର ସାଙ୍ଗେ ସକ୍ରିୟ ଭୂମିକା ନିଭେଇଥିଲି। ଆମର ସେ ଦିନର ପ୍ରୟାସ ଆଜି ବିରାଟ ସଫଳତା ଦେଖି ମନ ବହୁତ ଖୁସି। ବହୁତ ଶୁଭେଚ୍ଛା ଭବାନୀଶ ଭାଇ। ସୁଧୀର ରଞ୍ଜନ ବହିଦାର କହୁଛନ୍ ବଢିଆ। ସ୍ୱସ୍ତିକ ପାଣ୍ଡେ, ସ୍ୱସ୍ତିକ ଭାଇ ଆମର ବହୁତ ବଢିଆ ପିଲାଟେ। ମୁଇଁ ଆଜି ଏଥର ତାଙ୍କୁ ଭେଟଲି, ବହୁତ ଭଲ ଲାଗଲା ତାଙ୍କୁ ଭେଟିକିରି। It was really great initiative by Bhawanish ଦାଦା। ଚલો, ଏଛେନ୍ ଯେନ୍ କ୍ୱେଶ୍ଚନ ପଚରା ହେଇଥିଲା, ସେ କ୍ୱେଶ୍ଚନ ବିଷୟରେ କହ କି ତମେ ଆଗରୁ ଏନ୍ତା ଥିଲ କି ଇଟା ହେଲା ଉତାରୁ ଏନ୍ତା ହେଇଯାଇଛ? ନାଇଁ, ସାମ୍ବାଦିକ ହେବାର ଇଚ୍ଛାଟା ଛୋଟ ବେଲୁ ଥିଲା। ମୁଇଁ ଯେତେବେଲେ ସୁରଭି ପ୍ରୋଗ୍ରାମ ଦଉଥିଲା, ସେ ପ୍ରୋଗ୍ରାମ ମତେ ବହୁତ ମୋର ପସନ୍ଦ ଲାଗେ। ଆଉ ସିଦ୍ଧାର୍ଥ କାକ ଯେନ୍ ବହୁତ ସରଳ ଭାବେ ଉପସ୍ଥାପନା କରନ୍, ସେ ଜିନିଷଟା ମତେ ବହୁତ ପ୍ରଭାବିତ କରେ। ଆଉ ମତେ ଲାଗେ ଯେ ମୁଇଁ ବଡ଼ ହେଲେ ଏ ସୁରଭି ଲେଖେ ଗୋଟେ କାର୍ଯ୍ୟକ୍ରମଟେ ମୁଇଁ କରବି। ତ ସେଟା ଗୋଟେ ବହୁତ ପ୍ରଭାବିତ କରିଥିଲା। ଆଉ ଗଣମାଧ୍ୟମ ନିଶ୍ଚିତ ଭାବେ ସମାଜର ପରିବର୍ତ୍ତନ ଲାଗି, ସମାଜର ସଂସ୍କାର ଲାଗି, ସମାଜକେ ଗୋଟେ ବାଟ ଦେଖାବାର ଲାଗି ଗୋଟେ ବଢ଼ିଟେ ଭୂମିକା ସବୁବେଳେ ନେସି। ଆଉ ମୋର ଇଚ୍ଛା ବି ଥିଲା ଯେ ମୁଇଁ ସାମ୍ବାଦିକ ହେବି ବୋଲି। ଆଉ ସାମ୍ବାଦିକତା ପଢ଼ଲା ପରେ ମୁଇଁ ଲାଇନ୍‌କେ ବାଛି ନେଲି। ଆଉ କନକ ଟିଭି, ପହିଲା ତ ତରଙ୍ଗରେ ମୁଇଁ ଆରମ୍ଭ କରିଥିଲି। ତରଙ୍ଗରେ 2 ବର୍ଷ ଆମର ଦେବୀଦା ଅଛନ୍, ଯାହାଙ୍କର ସାଙ୍ଗେ ବସିକିରି ତରଙ୍ଗ ଲାଗି ଚିନ୍ତା କରିଥିଲୁ, ଆଉ ମୁଇଁ ତରଙ୍ଗରେ ତାପରେ ଯୋଗ ଦେଇଥିଲି। ତରଙ୍ଗ ପରେ କନକ ଟିଭିରେ 5 ବର୍ଷ, ସମ୍ବାଦରେ ପହେଲା ବର୍ଷେ, ତାପରେ କନକ ଟିଭିରେ 4 ବର୍ଷ, 5 ବର୍ଷ ସମ୍ବାଦ ପରିବାର ସାଙ୍ଗେ ଜୁଡ଼ଲା। ତାପରେ ଜିରେ ଅଫର ଆସଲା, ଜି ଟିଭିରୁ, ଜି ନ୍ୟୁଜରୁ। ସେଥିରୁ ଜି କଳିଙ୍ଗରେ 4 ବର୍ଷ, ମାନେ ସେଥିରେ ସମୟ ଦେଲି। ତାପରେ ନନ୍ଦିଘୋଷରେ ଇଏ ଗଲା, ମାନେ ବର୍ଷେ। ତ ଏନ୍ତିକିରି ସାମ୍ବାଦିକତା ଚାଲିଥିଲା, ଚାଲିଛେ। ଆଉ ମୁଇଁ ଭାବସିଁ ଯାହା କିଛି ଆଜି ହେଇଛେ ସାମ୍ବାଦିକ ହେବାର୍ ଲାଗି ବୋଲିକିରି କିଛି କରବାର୍ ସୁଯୋଗ ମିଲିଛେ। ଯଦି ସାମ୍ବାଦିକ ନାଇଁ ହେଇଥିତି, ଗୁଟେ କିଛି ଚାକିରି କରିଥିତି ବେଲେ ହୁଏତ ଯାହା କିଛି ମୁଇଁ ଆଜି କରୁଛେଁ ସେଟା କରି ନାଇଁ ପାରିଥିତି କି ସେ ସୁଯୋଗ ନାଇଁ ମିଲି ପାରିଥିତା। ତ ସାମ୍ବାଦିକ ହେବାର୍ ଲାଗି ବହୁତ ଜିନିଷ ଶିଖବାର୍ ସୁଯୋଗ ମିଲଲା, ଜାନବାର୍ ସୁଯୋଗ ମିଲଲା, ପହଞ୍ଚବାର ସୁଯୋଗ ମିଲଲା। ଆଉ ସେଥିର୍ଲାଗି ମୁଇଁ ଭାବସିଁ ଯେ ଯେନ୍ ମାନେ ମତେ ସାମ୍ବାଦିକତା କ୍ଷେତ୍ରରେ ହେଲ୍ପ କରିଛନ୍, ସହଯୋଗ କରିଛନ୍, ସେମାନଙ୍କର ଲାଗି ବୋଲି ଆଜି ଏତ୍କି ଦୂରକେ ଆମେ ଆସିପାରିଛୁଁ। ଆଉ ସାମ୍ବାଦିକତା ସାଙ୍ଗେ ସାମ୍ବାଦିକ ଯେହେତୁ ହେବାର୍ ସାଙ୍ଗେ ସାଙ୍ଗେ ସାମାଜିକ କ୍ଷେତ୍ରରେ ବି କିଛି କରବାର୍ ସଉକ ଥିଲା ଛୋଟ ବେଲୁ। ଯେହେତୁ ତମେ ଗୁଟେ ସାମ୍ବାଦିକ ସାଙ୍ଗେ କଥାବାର୍ତ୍ତା ଲାଗବାଟା ବହୁତ ବଡ, ମାନେ ବହୁତ ବଡ ଜିନିଷଟେ ହେ, ଆଉ ଡିଫିକଲ୍ଟ ଜିନିଷ ବି ହେ। ତ ତମେ ସାମ୍ବାଦିକତା କଲ ଏଇ ସବୁ, ତ ସାମ୍ବାଦିକତା କ୍ଷେତ୍ରରେ ସବୁଥିରୁ ବଡ ଉପଲବ୍ଧି ତମର କାଣା ଥିଲା? ମାନେ ଯେନ୍ଟା ତମକୁ ବହୁତ ଖୁସି କରିଥିଲା, ଆଉ ଏନ୍ତା ଜିନିଷ ଗୁଟେ କହ ଯେନ୍ଟା ତମକୁ ବହୁତ ଦୁଖୀ କରିଥିଲା କି? ନାଇଁ, ସାମ୍ବାଦିକତା କରବାର ଭିତରେ ମୁଇଁ ବହୁତ ଲୋକଙ୍କର କଥାକେ ସମାଜ ସାମ୍ନାକେ ଆନି ପାରିଛେଁ, ସେଟା ମତେ ଖୁସି ଲାଗ୍ସି। ଆଉ ବହୁତ ଲୋକ ବିଶ୍ୱାସ ମାନେ କରୁଛନ୍ ଯେ ଇ ଜିନିଷ ମୁଇଁ ହିଁ କରିପାରବି, ମୁଇଁ ହିଁ ଜଷ୍ଟିଫାଏ କରିପାରବି। ସେ ଯେନ୍ ବିଶ୍ୱାସ ବହୁତ ଲୋକଙ୍କର ରହିଛେ ବିଭିନ୍ନ ଇସ୍ୟୁକେ ନେଇକିରି, ସେଟା ବହୁତ ଖୁସି ଲାଗ୍ସି ଯେ ମୁଇଁ ଯଦି ସାମ୍ବାଦିକ ହିସାବରେ ଲୋକ ମତେ ଗ୍ରହଣ କରୁଛନ୍ ଆଉ ବିଶ୍ୱାସ କରୁଛନ୍, ସେଟା ଗୋଟେ ବହୁତ ବଡ କଥା। କିନ୍ତୁ ଗଣମାଧ୍ୟମର ଯେନ୍ ଗୋଟେ ସତ୍ କଥାରେ ଯଦି କହେବି, କିଛି ବର୍ଷ ହେଲାନ ଗଣମାଧ୍ୟମର ଯେନ୍ ସ୍ଥିତି ଅଛେ, ସେ ସ୍ଥିତି ମତେ ବହୁତ ଦୁଃଖିତ କରସି ଯେ ଯେନ୍ ଜିନିଷ ଲାଗି ମୁଇଁ ସାମ୍ବାଦିକ ହେବାକେ ଚିନ୍ତା କଲି, ଆଜି ସେ ପରିସ୍ଥିତି ଗୋଟେ ଭିନ୍ନ ପରିସ୍ଥିତି ଆଡ଼କେ ଆସିଗଲାନ। ଏବେ ସବୁ କର୍ପୋରେଟ ସଂସ୍ଥାମାନଙ୍କର ଦ୍ୱାରା ପରିଚାଳିତ ହଉଛେ ସଂସ୍ଥାମାନେ। କେବଳ କର୍ପୋରେଟ ସଂସ୍ଥାମାନଙ୍କର ଦ୍ୱାରା ପରିଚାଳିତ ନାଇଁ ହେବାର, ବିଭିନ୍ନ ରାଜନୈତିକ ଆଉ ବ୍ୟବସାୟିକ ସଂସ୍ଥାମାନେ ଏତେ ଇନଭଲଭ ହଉଛନ୍ ଇ ଗଣମାଧ୍ୟମ ମାନଙ୍କର ଭିତରେ ଯେ କେନ୍ ଖବର ପ୍ରସାରଣ ହେବା, କେନ୍ତିକିରି ପ୍ରସାରଣ ହେବା, କେନ୍ ଏଙ୍ଗେଲରେ ପ୍ରସାରଣ ହେବା, ସେ ସବୁ ବି ସେମାନେ ନିଷ୍ପତ୍ତି ନଉଛନ୍। ତ ଇଟା ବହୁତ ଦୁଃଖ ଲାଗ୍ସି ମତେ ଯେ ଗୋଟେ ସାମ୍ବାଦିକତାର ଯେନ୍ ମୂଳ ଲକ୍ଷ୍ୟ ହଉଛି ଯେ ଆମେ ସମାଜ ଲାଗି କହମା, ଆମର୍ ଅଞ୍ଚଳ ଲାଗି କହମା, ଆମର୍ ଅଞ୍ଚଳର ସୁଖ ଦୁଃଖ କେ ସରକାର ପାଖେ, ପ୍ରଶାସନ ପାଖେ ପହୁଞ୍ଚାମା। ଆଜି ସେ ସ୍ଥିତି ପ୍ରାୟତଃ କମିଗଲାନ। ଆଜି ଆମେ ଆମର୍ କମ୍ପାନୀ କାଣା ଚାହୁଁଛେ, ଆମର୍ ସରକାର କାଣା ଚାହୁଁଛେ, ଆମର୍ ବ୍ୟବସ୍ଥା କାଣା ଚାହୁଁଛେ, ଆମେ ସେଟାକେ ପହୁଞ୍ଚଉଛୁ। ମାନେ ସେଟା ଲୋକଙ୍କର ପାଖେ ପହୁଞ୍ଚଉଛୁ, ଯେନ୍ଟା ଉଲ୍ଟା ହେଇଗଲାନ ଘଟଣା। ଆଗରୁ ଲୋକଙ୍କର କଥାକେ ଆମେ ପ୍ରଶାସନ ପାଖେ ପହୁଞ୍ଚଉଥିଲା, ଲୋକଙ୍କର କଥାକେ, ଅଞ୍ଚଳର କଥାକେ ଆମେ ସରକାର ପାଖେ ପହୁଞ୍ଚଉଥିଲା। ଏବେ ସରକାରର କଥାକେ ବାଧ୍ୟ କରୁଛୁ ଲୋକଙ୍କୁ ଯେ ଇଟା ହିଁ ତୁମେ ଦେଖ, ଇଟା ହିଁ ତୁମେ ଜାଣ। ସେ ଯେନ୍ ବ୍ୟବସ୍ଥା ଧୀରେ ଧୀରେ ବଦଲିବାକେ ଲାଗିଛେ, ସେଟା ବହୁତ ଦୁଃଖିତ କରସି। ଆଉ ସାମ୍ବାଦିକ ହିସାବେ ଦୀର୍ଘ 15-17 ବର୍ଷ ଯେନ୍ ଅଭିଜ୍ଞତା ଏ, ଗଲା 2 ବର୍ଷ, 2-3 ବର୍ଷର ଯେନ୍ ଅଭିଜ୍ଞତା, ସେଟା ବହୁତ ବ୍ୟଥିତ କରସି ଯେ ଆଗରୁ ଯେନ୍ ପ୍ରକାର ଗୁଟେ ସୁଯୋଗ ଥିଲା କିଛି କହେବାର୍ ଲାଗି, ମୁଇଁ ପ୍ରାୟତଃ କନକ ହଉ, ଜି ହଉ, ଯେନ୍ ଯେନ୍ ଜାଗାରେ ବି କାମ କରିଛେଁ, ସରକାର କିମ୍ବା ପ୍ରଶାସନର ବିରୋଧରେ ଯେନ୍ ଲୋକଙ୍କର ସ୍ୱର ଥିଲା କିମ୍ବା ପ୍ରଶାସନ କି ସରକାର କେ ଜଣାବାର୍ ଲାଗି ଯେନ୍ ସ୍ୱର ଥିଲା, ସେ ସବୁକେ ଦେଖାବାର୍ କି ଜଣାବାର୍ ଲାଗି ମୋର୍ ଚେଷ୍ଟା ସବୁବେଲେ ଥିଲା। କିନ୍ତୁ ବିଗତ ପରିସ୍ଥିତି ଆଉ ନାଇଁନ। ଏବେ ବି କେନ୍ସି ବି ଚ୍ୟାନେଲ ହଉ, କେନ୍ସି ବି ପେପର ହଉ, ଆପଣ ଖୁଲିକିରି ସରକାର କେ ବିରୋଧ କରବାର୍, ଖୁଲିକିରି ସରକାର କେ ଲୋକଙ୍କର କଥା କେ ପହୁଞ୍ଚାବାର୍, ସେ ସ୍ଥିତି ବହୁତ କମ୍ ହେଇଗଲାନ। ନାଇଁନ ବୋଲିକିରି ମୁଇଁ ତ ନାଇଁ କହେ, କିନ୍ତୁ କମି ଯାଇଛେ, ଯେନ୍ଟା ନାଇଁ ହେବାର୍ କଥା। ଆଉ ଲୋକଙ୍କର କଥା କେ ସରକାର ଶୁଣବାର୍ ଜରୁରୀ ହେ, ଯେନ୍ଟା ଉଲ୍ଟା ହେବାର୍ କେ ବସିଛେ। ଏଟା ହେଲା ଗୋଟେ ସାମ୍ବାଦିକ ଭବାନୀଶ ଭୋଇର ମାନେ ଦୁଃଖ। କଥା, ଦୁଃଖ। ଆଉ ତ ସମ୍ବଲପୁରରେ ସାମ୍ବାଦିକତାଟା କେନ୍ତା ହେସି? ନାଇଁ, ନିଶ୍ଚିତ ଭାବେ ମୁଇଁ ଯେହେତୁ ବ୍ୟୁରୋରେ ରହିଛେଁ, 2011ରୁ ମୁଇଁ ବ୍ୟୁରୋ ହିସାବେ ମାନେ କାମ କରିଛେଁ। ମୋର୍ ମାନେ ଅଧୀନରେ ପ୍ରାୟ ସାତଟାରୁ ନଅଟା ଜିଲ୍ଲା ରହି ଆସିଥିଲା। ତ ବିଭିନ୍ନ ଜିଲ୍ଲା ସାଙ୍ଗେ ପଶ୍ଚିମାଞ୍ଚଳର ଜୁଡ଼ବାର, ସେନୁ ଯେନ୍ ସାମ୍ବାଦିକ ମାନଙ୍କର ସାଙ୍ଗେ ଜୁଡ଼ବାର ଗୋଟେ ସୁଯୋଗ ମିଲିଛେ ବିଗତ 10-11 ବର୍ଷ ଭିତରେ। ତ ବହୁତ ବଢିଆ ଅଭିଜ୍ଞତା ଅଛେ। ସମ୍ବଲପୁରରେ ସାମ୍ବାଦିକତା ଟିକେ କମ୍ପିଟିସନ ବେଶୀ ହେ ସମ୍ବଲପୁର ବାକି ଜିଲ୍ଲା ମାନଙ୍କର ଅପେକ୍ଷା। କିନ୍ତୁ ଯେହେତୁ ସବୁ ବ୍ୟୁରୋ ଅଫିସ ମାନେ ପ୍ରାୟ ରହେସି, ସମସ୍ତଙ୍କର ସାଙ୍ଗେ, ମାନେ ସମସ୍ତଙ୍କର ଲାଗି ପ୍ରେସର ବି ଅଛେ, ଆଉ ସୁଯୋଗ ବି ଅତକା ଅଛେ ବାକି ଜିଲ୍ଲା ମାନଙ୍କରନୁ, ଆଉ ତାର ସାଙ୍ଗେ କମ୍ପିଟିସନ ବି ବହୁତ ଅତକା ଅଛେ। ଆପଣ ଇନୁ କେନ୍ସି କଥାକେ ଦବେଇ ଦେବାଟା ସେତେ ସହଜ ନୁହେଁ ବାକି ଜିଲ୍ଲା ମାନଙ୍କର ଅପେକ୍ଷା। ଯେହେତୁ ହେଡକ୍ୱାର୍ଟର ସେନୁ ତାର ସମସ୍ତଙ୍କର ନଜର ବି ଇନୁ ରହେସି। ଆଉ ବହୁତ ବଢିଆ ଅଭିଜ୍ଞତା ରହିଛେ ବିଗତ 10 ବର୍ଷ ଭିତରେ ବିଭିନ୍ନ ଲୋକଙ୍କର ସାଙ୍ଗେ, ଯେନ୍ ସାମ୍ବାଦିକ ମାନେ ଥିଲେ, ବହୁତ ସିନିୟର ସାମ୍ବାଦିକ ଅଛନ୍, ଯେନ୍ ମାନେ ଗାଇଡ କରସନ୍, ବହୁତ ଭଲ ଜିନିଷ ବତାସନ୍, ଆଉ ପ୍ରଶଂସା ବି କରସନ୍ ଯେନୁ କିଛି ଭଲ କାମ କରବେ। ବଢିଆ ଅଭିଜ୍ଞତା ରହିଛେ। ଧୀରେ ଧୀରେ ନୂଆ ପିଲାମାନେ ବି ଆସୁଛନ୍, ଜୁନିୟର ପିଲାମାନେ ବି ଆସିକିରି ବହୁତ ପରିଶ୍ରମ ବି କରୁଛନ୍। ନାଇଁ, ଭଲ୍ କାମ କଲେ ତ ପ୍ରଶଂସା କରବେ, କିନ୍ତୁ ଏନ୍ତା କେହି ତମକୁ କହିଛନ୍ ଟା, "ବୋ ଭବାନୀ, ତୁ ଏଇଟା ଭଲ୍ ନାଇଁ କଲୁ", ମାନେ ତମକୁ ଯେ ମାନେ, ତମେ ଯାହାକେ ଆଦର୍ଶ ବୋଲି ମାନୁଥିବ କି ଯେନ୍ ଯେ ବଡ ବଡ ସାମ୍ବାଦିକ ସିନିୟର ମାନେ ଅଛନ୍, ହେନ୍ତା ବି କେବେ ହେଇଛେ କି ନାଇଁ ଭବାନୀ, ଏଇଟା ତୁ ଠିକ୍ ନାଇଁ କରବାର୍? ନାଇଁ, ବିଭିନ୍ନ ପ୍ରସଙ୍ଗରେ ମତାନ୍ତର ହେସି। ମୁଇଁ ଯେନ୍ ଜିନିଷକେ ଠିକ୍ ବୋଲି ଭାବୁଛେଁ, ଆଉ ଜଣେ ସିନିୟର ଲୋକ୍ ସେଟାକେ ସେଟା ଠିକ୍ ବୋଲି ହୁଏତ ନାଇଁ ଭାବେ, କି ମୁଇଁ ଯେନ୍ ଏଙ୍ଗଲରେ ଗୋଟେ ଜିନିଷକେ ଦେଖୁଛେଁ, ସେ ଜିନିଷକେ ଆଉ ଜଣେ ଅଲଗା ନଜରରେ ବି ଦେଖୁଥିବା। ଏନ୍ତା ତ ବହୁତ ଥର ହେସି, ବହୁତ ଜିନିଷ ହେସି ଯେ ଇଟା ଆମେ ଡିସ୍କସନ ବି ହେସି, ଇଟା ଠିକ୍ ନାଇଁ ହେଲା କି ଯେନ୍ କଥାକେ ତୁମେ ଠିକ୍ କରି ନାଇଁ କହେଲ। ମୁଇଁ ବି ମୋର୍ ପଏଣ୍ଟ ତାଙ୍କୁ ବତାବାର୍ ଚେଷ୍ଟା କରସି ଯେ ମୁଇଁ ଯାହା ଭାବୁଛେଁ ସେ ଜିନିଷଟା ଇଟା ଏ। ତ ଅନେକ ପ୍ରସଙ୍ଗରେ ଏନ୍ତା ଘଟଣାକ୍ରମ ହେଇଛେ। ଆଉ କିଛି ଲୋକ୍ ଏନ୍ତା ବି ଅଛନ୍ ଯେନ୍ ମାନେ ପ୍ରତି କଥାରେ ବି ବନିବାର, ବେଲ୍ ବୁଡିଲେ ବନିବାର ଆରମ୍ଭ କରସନ୍, ଚିନ୍ତା କରସନ୍। ତ ବିଭିନ୍ନ ସ୍ତରର ଲୋକ ଅଛନ୍। କିଛି ଲୋକ ଅଛନ୍ ଯେନ୍ ମାନେ ଗାଇଡ କରବାର୍ ଲାଗି ସବୁବେଲେ ଠିଆ ହେଇଥିସନ୍। ସେମାନଙ୍କର ଯେନ୍ କଥାଟା ସବୁବେଲେ ଶୁନବାର କଥା ବି ଏ, ଜାନବାର କଥା ବି ଏ, ତାଙ୍କର କଥା, ତାଙ୍କର ଏଙ୍ଗେଲଟା ଜାନବାର କଥା ଏ। କିନ୍ତୁ ନିଜେ ବି ଯେତେବେଲେ ଆମେ କିଛି କାମ କରୁଛୁ, 10-12 ବର୍ଷ, 15 ବର୍ଷ କଲା ପରେ କିଛି ନିଜର ବି ଆଇଡିଆ ହେଇ ଆସି କରବାର୍ ଲାଗି, କାଣା କର୍ମା, କେନ୍ତେ କି କର୍ମା। ସବୁଥିରୁ ବଡ କଥା ଏ, ଆପଣ ଯାହା ବି ଏଙ୍ଗେଲ ଚିନ୍ତା କରୁନ୍, ଯଦି ଆପଣଙ୍କର ଭିତରେ ଗୋଟେ ମାନବତା ରହିଛେ, ଗୋଟେ ଭାବନାତ୍ମକ ଗୋଟେ ଜଡ଼ିତ ରହିକି ରହିଛନ୍, ତ ଆପଣଙ୍କର କଥାଟା ଆଉ ଗୋଟେ ଅଲଗା ହିସାବେ ରହେବା, ଉପସ୍ଥାପିତ ହେବା। ଆଉ ମୁଇଁ ମୋର୍ 17 ବର୍ଷର ସାମ୍ବାଦିକତା ଭିତରେ ଚେଷ୍ଟା କରିଛେଁ ଯେ ଆମର୍ ଅଞ୍ଚଳର ଯେନ୍ କଥାକେ ତାକେ ଟିକେ କେନ୍ତି କରି କହିପାରମା, ତାକେ ଲୋକଙ୍କର ପାଖକେ ଆଣିପାରମା। ଆମର୍ ଇତିହାସ, ସଂସ୍କୃତି, ଆମର୍ ଲୋକ ଯେନ୍ ମାନେ କାମ କରିଛନ୍ ଇ ଅଞ୍ଚଳ ଲାଗି, ତାଙ୍କୁ ଲୋକଲୋଚନକେ କେନ୍ତି କରି ଆଣିପାରମା, ସେ ଦିଗେ ମୁଇଁ ତ ଚେଷ୍ଟା ମୋର୍ କରିଛେଁ। ଆଉ ବହୁତ ଜିନିଷ ଯେନ୍ଟା ମାନେ ସାମ୍ନାକେ ଆନବାର ଚେଷ୍ଟା ଚାଲିଛେ, ମୁଇଁ କରିଦେଇଛେଁ ତ କହି ନାଇଁ ପାରେ, କିନ୍ତୁ ଏବେ ବି ଚେଷ୍ଟା ଚାଲିଛେ। ଆମର୍ ଇନୁର୍ ଯେନ୍ ବୁଦ୍ଧିଜୀବୀର ଇତିହାସ ରହିଛେ, ଆମର୍ ଯଦି ଠିକ୍ କରି ଆମେ ଆମର୍ ଇତିହାସକେ ଲୋକଲୋଚନକେ ଆଣି ପାରମା, ତ ବିଶ୍ୱ ସ୍ତରରେ ମୁଇଁ ଯେନ୍ କଥା କହୁଥିଲି ଯେ ଗୋଟେ କେନ୍ଦ୍ର ହେଇପାରବା, ଆମର୍ ଇତିହାସ ଆମକୁ ସେ ସୁଯୋଗ ଦେଇ ପାରବା। ଗୁରୁ ପଦ୍ମସମ୍ଭବ, ଲକ୍ଷ୍ମୀକରା, ଇନ୍ଦ୍ରଭୂତିଙ୍କର କଥା ଆମେ ସେତେ ମାତ୍ରାରେ ଚର୍ଚ୍ଚା ନାଇଁ କରବାର୍। ଯଦି ପଦ୍ମସମ୍ଭବଙ୍କୁ ଆମେ ଠିକ୍ ଭାବେ ଉଜାଗର କରିପାରମା, ଯାହାକେ ସାରା ଦୁନିଆ ସେକେଣ୍ଡ ବୁଦ୍ଧ ବୋଲିକରି କହେସି, ସେ ସମ୍ବଲପୁରରେ ତାଙ୍କର ଜନ୍ମ ହେ। ତାଙ୍କୁ ଯଦି ଠିକ୍ ସମ୍ମାନ ଆମେ ଦେଇପାରମା, ସମ୍ବଲପୁର ମାଟି ବିଶ୍ୱର ଆଧ୍ୟାତ୍ମିକ କେନ୍ଦ୍ରସ୍ଥଳୀ ବି ହେଇପାରବା। ଏଥିରେ ମୋର ସବୁବେଳେ ବିଶ୍ୱାସ ରହିଛେ, ସେ ଦିଗେ କାମ ବି ଚାଲିଛେ। ଛବିଲ ସାଏ ଗୋଟେ ଲୋକ, ବ୍ୟକ୍ତି ସଂଗ୍ରାମୀ, ଯିଏ ବୀର ସୁରେନ୍ଦ୍ର ସାଏଙ୍କର ଭାଇ, ଆଉ କୁଦୋପାଲିରେ ଯେନ୍ ଘଟଣା ଘଟଲା, 53 ଜଣ ଶହୀଦ ହେଇଗଲେ, ଆଉ ପାଞ୍ଚ ଜଣ ଫାଶୀ ପାଇଲେ, ସେନ୍ତା ଗୋଟେ ଜାଗା, ଜାଲିଆନାବାଗ ଲେଖେ ଜାଗା ଆମର ସମ୍ବଲପୁର ସହର ମହାନଗର ଭିତରେ ଅଛେ, ସମ୍ବଲପୁର ମୁଖ୍ୟ ସହରନୁ 7 କିଲୋମିଟର ଦୂରେ ଅଛେ, କିନ୍ତୁ ଆଜି ବି ଲୋକଲୋଚନକେ ନାଇଁ ଆସବାର। ସେତାର ଲାଗି ଆମେ ଚେଷ୍ଟା ବି କରୁଛୁଁ, କାମ କରୁଛୁଁ। ଭାରତୀ ସମାଜ ଆଡୁ ବି ବିଭିନ୍ନ ପଦକ୍ଷେପ ନିଆ ହେଇଥିଲା। ପଶ୍ଚିମାଞ୍ଚଳ ଆଡୁ 2014 ମସିହାରୁ ଆମେ ସେନୁ ପ୍ରତିବର୍ଷ କରୁଛୁଁ। ଲକ୍ଷ୍ମୀ ଡୁବୁରି ଯେନ୍ଟା ଲକ୍ଷ୍ମୀକରାଙ୍କର ଜାଗା, ସାଧନା କ୍ଷେତ୍ର ଏ, ସେଟାକେ ବିକଶିତ କରବାର୍ ଲାଗି ଚେଷ୍ଟା ଚାଲିଛେ। ଏନ୍ତା ଅନେକ ଜିନିଷ, ମାନେ ମୁଇଁ ସାମ୍ବାଦିକତାକେ ମୋର୍ ଜୀବନର ଗୋଟେ ପାର୍ଟ ବୋଲି ଭାବୁଛେଁ। ଯାହା ବି କରୁଛେଁ ଗୋଟେ ସାମ୍ବାଦିକତାର କେ ନେଇକରି ବି ଆଗକେ କାମ କରାହଉଛେ। ଆଉ ତାପରେ ଯେନ୍ ସାମାଜିକ ସଂଗଠନ ଅଛେ ଆମର ପଶ୍ଚିମାଞ୍ଚଳ ଏକତା ମଞ୍ଚ, ଭାରତୀ ସମାଜ, ତାକେ ବି ଯୁଡ଼ିକିରି ଏ ସବୁ କାମ କରବାର୍ ଲାଗି ଗୋଟେ ଚେଷ୍ଟା ଚାଲିଛେ। ରାଇଟ୍। ଟିକେ କମେଣ୍ଟ ମାନେ ଦେଖିଦଉ। ମମତା ମିଶ୍ର ଶୁକ୍ଲା, ଆମର ପୂର୍ଣ୍ଣେନ୍ଦୁ ଶୁକ୍ଲାର ୱାଇଫ, କାରରେ ଆସୁଥିଲେ, ବହୁତ ମଜା କରି କରି ସମ୍ବଲପୁରକେ ପହଞ୍ଚିଛନ୍। ସେ ଆମର ସୁନ୍ଦର ସମ୍ବଲପୁରୀ କଲଚରର ପ୍ରଚାର ଓ ପ୍ରସାର ଦିଗରେ ଯେନ୍ ମାନଙ୍କର ବି ହାତ ଆଗକେ ଆସୁଛେ କି ଆସିଛେ, ସମସ୍ତଙ୍କୁ ମୋର ପ୍ରଣାମ। ମା ସମଲେଇ ଆପଣମାନଙ୍କୁ ଆହୁରି ଶକ୍ତି ଦଉନ୍। ଧନ୍ୟବାଦ। ଉଦିତ ଚନ୍ଦ୍ର ପାଟଜୋଶୀ ଆଜ୍ଞା କହୁଛନ୍, ବହୁତ ଖୁସି ଲାଗୁଛେ ଯେ ଯେନ୍ ବ୍ୟକ୍ତି ଅଲଗା ଲୋକକୁ ଇଣ୍ଟରଭ୍ୟୁ କରସନ୍, ସେ ଆଏଜ୍ ଇଣ୍ଟରଭ୍ୟୁ ଦଉଛନ୍। ଭବାନୀ ବାବୁ ଆଏବା ଦିନେ ଆଗକେ ଯିବେ। ଦାଶରଥି ସାହୁ ଆଜ୍ଞା କହୁଛନ୍, ଭବାନୀ ଗଣମାଧ୍ୟମ ଉପରେ ଅପ୍ରିୟ ସତ୍ୟ କଥା କହିଥିବାର ଲାଗି ବହୁତ ଧନ୍ୟବାଦ। ବିଶ୍ୱଜିତଙ୍କର ପ୍ରଶ୍ନ ଆଉ ଭବାନୀର ଉତ୍ତର ଖୁବ୍ ଗୁରୁତ୍ୱପୂର୍ଣ୍ଣ। ଧନ୍ୟବାଦ ଆଜ୍ଞା, ଆପଣଙ୍କୁ ବି ଧନ୍ୟବାଦ। ଉଦିତ ଚନ୍ଦ୍ର ପାଟଯୋଶୀ ଆଜ୍ଞା ଫେର କହୁଛନ୍, ଇଣ୍ଟରଭ୍ୟୁ ନାଇଁ ପଢିକିରି ଇଣ୍ଟରଭ୍ୟୁ ପଢବେ। କ୍ଷୀରେଶ୍ୱର ପ୍ରଧାନ ବୁଲ୍ଲୁ ଆଜ୍ଞା କହୁଛନ୍, ଜୟ ସମ୍ବଲପୁରୀ, ଜୟ ସମ୍ବଲପୁରୀ। ଅଭିଲାଷ ପ୍ରଧାନ କହୁଛନ୍, "Thanks Dada for highlighting Guru Padmasambhav, the only person born in Sambalpur represent whole world." ମୋର ମକର, ଦେବୀ ପ୍ରସାଦ ଭୋଇ କହୁଛନ୍, ଭାଇ ଆନ୍, ତାକର ସାଙ୍ଗେ ମୁଇଁ 2006 ନୁ ଭେଟ ଘାଟ, ତାକର ସାଙ୍ଗେ ଭାରତୀ ସମାଜରୁ ଭାରତୀ ପ୍ରସାର ଉପରେ କିଛି କାମ ଆରମ୍ଭ ହେଲା। 2012ରୁ ସମ୍ବଲପୁରରେ ଦିନ ପରିକଳ୍ପନା ହେଲା, ଆଉ ଆଗକେ ଆହୁରି ହେବା। ସମ୍ବଲପୁରୀ ଦିନ ଆୟୋଜନର ମୁଖ୍ୟ ଉଦ୍ୟୋଗୀ ଭବାନୀ ଭାଇଙ୍କର ପ୍ରଚେଷ୍ଟା ପ୍ରଶଂସନୀୟ। ଦେଖ, ତମର ସାଙ୍ଗେ କଥା ଲାଗଲେ ତ କଥା ନାଇଁ ସରେ, ମୁଇଁ ତମକୁ ଜାନିଛେଁ ଭଲ କରି, ବୁଝିଲ? ଖାଲି ଗୋଟେ କ୍ୱେଶ୍ଚନ ମାନେ ଇଚରେଇ ଦେବାରଟା ଖାଲି ଥିସି, ଇଚରେଇ ଦେଲେ ହେଲା।